ଇଥର ମତେ ଦିନେ କା ମୋର୍ ପଶୁପତ୍ନୀ କହେଲା ଘରେ କା, "ହଏ ଗୋ, ଏତ୍କି ଏତ୍କି ଜାଗା ବୁଲୁଛ, ବାଲେଶ୍ୱର, ଭୁବନେଶ୍ୱର, କଟକ, ବେଙ୍ଗଲୋର, ଦିଲ୍ଲୀ, ଭଟଲି, ବରଗଡ଼, ସବୁବେଲେ କବିତା ଆସରକେ ଯାଉଛ, ମତେ ଦିନେ ହେଲେ କେନ୍କେ ଟିକେ ବୁଲେଇ ନେଇଥିତ?" ଏଟା କିଏ ବୋଇଲେ? ବହୁ ବୋଇଲେ? ବହୁ। ଆରେ ବାପ ରେ। କହେବାର କଥା ବି। ହଁ, ତୁମର ବହୁ, ମୋର୍ ପଶୁପତ୍ନୀ। ମୁଇଁ ବଏଲି, ଆଚ୍ଛା, ଠିକ୍ ଅଛେ, ଚାଲ୍ ବୁଲି ଯିମା ବଏଲି। ଅଟୋଟେ କଲି, ତାକେ ବସାଲି, ଆର୍ ସେ ଅଟୋ ବାଲାକେ ଆଗରୁ କହିଦେଇଥିଲି, ତୁଇ ଆମକୁ ମାଇଝି ମୁନୁଷକେ, ଇ ପଶୁକେ ଆର୍ ପଶୁପତ୍ନୀ ଦୁହି ଲୋକକୁ ପୁତାରକେ ମଶାନ ପଦାକେ ବୁଲେଇ ନେ ବଏଲି। ଆମେ ଦୁହି ଜଣ ଅଟୋ ଥି ମଶାନ ପଦାକେ ଗଲୁ। ଆରେ ବାପ ରେ! ମଶାନ ପଦାକେ ଯେନ୍ତା ଗଲୁ, ସବୁଆଡ଼େ ବୁଲେ ବୁଲା ଦେଖିଲି। ଦେଖିଲି ଯେ ମାର୍ବଲ, ଫୁଲ ଗମଲା ମାନେ ଥୁଆ ହେଇଛେ, ଟିନ୍ ଚଦର, କେତେ ପ୍ରକାର ସୁବିଧା ସେନ ଅଛେ ଯେ ମହା ମୁସ୍କିଲ। ମତେ ସେ ବଏଲା, "ହଏ ଗୋ, କେନ୍ ମଲ୍ ଫଲ୍ କି କେନ୍ ସିନେମା ହଲ୍ କି କେନ୍ ପାର୍କକେ ବୁଲେଇ ହେଲେ ନେଇଥିତ, ତମକୁ ଆର୍ କାହିଁ ଜାଗା ନାଇଁ ମିଲଲା ଯେ ଇନକେ ଇ ମଶାନ ପଦାକେ ବୁଲେଇ ଆନିଛ କାଏଁ ଗୋ?" ବଏଲା। ମୁଇଁ ବଏଲି, ଆରେ, ଇନକେ ଆବାର୍ ଲାଗି ଲୁକ ମରୁଛନ୍। ତୁଇ ଜିଇଁଛୁ ଆର୍ ମୁଇଁ ବୁଲେଇ ଆନିଛେଁ, ଇଟା ତୋର୍ ଭାଗ୍ୟ। ମାନବାକେ ପଡ଼ବା ତୋତେ। ମଶାନ ପଦାକେ ଆଇବାର୍ ଲାଗି ଲୁକକୁ ମରବାର୍ ପଡୁଛେ। ମରବାକେ ପଡୁଛେ। ଜିଇଁତେ ବହୁକେ ନେଇଛ, ଦେଖ ତ। ଆନିଛେ ବହୁକେ। ଆରେ ବାପ ରେ! ବାପ ରେ, ହେଥିର୍ ଲାଗି ତମକୁ ପଶୁ ବୋଲସନ୍ ଗୋ। ଦେଖିଲି ଯେ କାନ୍ଥି ଗୁଟେରେ ଲେଖା ହେଇଛେ ମୃତ୍ୟୁ, ଘା ଘା ପଛକେ ଉଲ୍ଟିବାକେ ପଡୁଛେ। ଧ୍ୟାନ ଦେବ ନୀତିଶ ଭାଇ, ସେ ମଶାନ ପଦାର ବାଡ଼ା ଥି ଲେଖା ହେଇଛେ, "मृत्यु अटल है।" ଧ୍ୟାନ ଦେବେ ଆଜ୍ଞା, "मृत्यु अटल है।" ଗୁଟେ ସେ କଂଗ୍ରେସିଆଟେ ସେ ବାଟୁ ଯାଉଥାଏ, ସେନ ଟିକେ ଅଟକିଲା ଆର୍ ଦେଖଲା ଯେ "मृत्यु अटल है।" ସେ ବଏଲା, ବାପ ରେ, ଇ ବିଜେପି ବାଲେକୁ ପାରି ନାଇଁ ହେଲା। ପୁଏ ଯାହା ପାରି ତାହା କଲେ, ଯାହା ତ କରୁଛନ୍ କରୁଛନ୍, ଯାହା ଲେଖଲେ ଲେଖଲେ, ବଡ଼େ ବଡ଼େ ପୋଷ୍ଟର ମାନେ ମୁଖ୍ୟମନ୍ତ୍ରୀର ଛାପଲେ, ଶେଷକେ ଇ ମଶାନ ପଦାକେ ବି ନାଇଁ ଛାପଲେ ଯେ "मृत्यु अटल है" ବଏଲେ, ଇଟା ବିଜେପିର ଚାଲ ବଏଲା। ଆର୍ ସେ କଂଗ୍ରେସିଆ ତଲେ ଲେଖଲା, ମୃତ୍ୟୁ ଅଟଲ ନୁହେଁସେ କି ଆଡବାନୀ ନୁହେଁସେ। ମୃତ୍ୟୁ ଅଟଲ ନୁହେଁସେ କି ଆଡବାନୀ ନୁହେଁସେ, ଆମର୍ ମୃତ୍ୟୁ ତ ରାହୁଲ ଗାନ୍ଧୀ ହେବେ। ଆମର୍ ମୃତ୍ୟୁ ତ ରାହୁଲ ଗାନ୍ଧୀ ହେବେ ହେଲା। ସେ ଜାଗାକେ ମୁଇଁ ନେଇଥିଲି, ମାନବାକେ ପଡ଼ବା। ଆପଣମାନେ ଧ୍ୟାନପୂର୍ବକ ଶୁନୁଛନ୍, ଏତେ ସମିଆ ଆମକୁ ଆପଣମାନେ ସହିଛନ୍। କବିମାନେ ଅତ୍ୟାଚାରିତ ନାଇଁ ହନ୍, ଆପଣମାନଙ୍କର ବାଗି ଦର୍ଶକ ଶ୍ରୋତାମାନଙ୍କର କୃତଜ୍ଞ ହେଇକରି ଆପଣମାନଙ୍କୁ ଅତ୍ୟାଚାର କରସନ୍। ଇଟା ଆମର ଅଧିକାର ହେ, ବୁଝବାକେ ଚେଷ୍ଟା କର।